Hello guys, welcome to our new vlogs. ତ ଇହାଦେ ଆମେ ବୁଲି ଯିମୁ ଆମର୍ ଫ୍ୟାନ୍ ମାନଙ୍କର ସାଙ୍ଗେ ମସ୍ତି। ଆଜି ତମକୁ ମସ୍ତି ଭ୍ଲଗ ଦେଖାମୁ। ତ ଏଇଟା ଗୋଟେ ଆମର ସାଙ୍ଗ, ଏଇଟା ଷ୍ଟାଫ୍ ପାର୍ଟି। ତ ଚାଲ, ତମକୁ ଆଜ୍ ବୁଲି ଯିବାଟା ଦେଖାମୁ, ଚାଲ। ତ ଗାଇସ୍, ତ ଏଇଟା ଆମେ ବୁଲି ଯାଉଛୁଁ। ମୌସମ ଦେଖ ଗାଇସ୍, କେନ୍ତା ଦିଶୁଛେ। ଭିଉ ପଏଣ୍ଟ ଆମର ଏରିଆର ଏଇଟା। ଭିଉ ଦେଖି ପାରୁଥିବେ। ତ ଭିଉ ଦେଖି ପାରୁଥିବେ, ଏଇଟା ଧାନ ଧୁନି ଜଗା ହେଇଛେ, ମସ୍ତ ଆଉ ଫିଲ୍, ପୁରା ମସ୍ତ ଫିଲ୍ ଆସୁଛେ। ଏଇଟା ସବ୍ ପୁରା ମସ୍ତି କରି ଯାଉଛୁଁ। ଦେଖି ପାରୁଥିବେ, ଏଇଟା ସବୁ କ୍ଷେତରେ କେନ୍ତା ଦିଶୁଛେ, ସିନ୍ ଦେଖ। ତ ଚାଲ, ତମକୁ ଆମର ଫ୍ୟାନ୍ ମାନଙ୍କ ସାଙ୍ଗେ ଭେଟାମୁ, ଚାଲ। ଗାଇସ୍, ତ ଆମର ସାଙ୍ଗ ମାନକୁ ଆମେ ପଲେଇ ଆସୁନା ନା, ତ ଚାଲ, ସବକେ ଗୁଟେ ଗୁଟେ ଭେଟାମା, ଚାଲ। ତୋର ନାଁ କାଣା ରେ? SR ସିଦ୍ଧାନ୍ତ। ଇତାର ନାଁ ହଉଛେ ସିଦ୍ଧାନ୍ତ। ତ ଚାଲ, ତମକୁ ଆର୍ ଆଗକେ ଭେଟାମୁ, ଆର୍ କେ କେ ଅଛେ ଯେ। ଓ ଭାଇ, ଓ ଭାଇ, ଥାମ, ଥାମ। ତ ଇହାଦେ ଆମକୁ ଜାନେ ମାନେ କଳାକାରଟେ ଭେଟାମୁ, ଯେ କି ପୁରା କମେଡିରେ ଫେମସ୍ ହଉଛେ। ତ ଦେଖି ପାରୁଥିବେ, ତମର ନାଁ କାଣା ହବ, ତମର ନାଁ କାଣା? ଦିୱାନା ନି ନା। ଦିୱାନା, ଏଇଟା ହଉଛେ ଆମର ମାମା ଗୁଟେ, ଟିକେ ନାଁ କହିଦିଅ। ଗୋପାଲ। ଗୋପାଲ, ଏଇଟା ଗୁଟେ ଆମର ଷ୍ଟାର ବିଆର ବାଷ୍ପ। ଇସ୍, ବିଆର ବାଷ୍ପ, ଏଇଟା ଯେନ୍ଟା କି ଗୁଟେ ଜାନେ ମାନେ କଳାକାର ଆମର। ତ ଇହା ତମକୁ ବହୁତ ଆମର ଯେନ୍ଟା ଲଭ୍ ଗୁରୁ ବୋଲସୁଁ, ତାହାକେ ତମକୁ ଭେଟାମି। ଯେନ୍ଟା ଲଭ୍ ଗୁରୁ ବୋଲସୁଁ, ତାହାକେ ତମକୁ ଭେଟାମି। ଟିକେ ଏଇଟା ପଲେ, ଲାଜ ଲାଜ ହେଇକି ପଲେ, ଦେଖି ପାରୁଥିବେ। ଇଟା ଦୁଇ, ସେ ପିଲା, ସେ ତାଙ୍କର ଫେସ୍ ରିଭିଲ୍ ନାଇଁ କରା ବୋଲଛେ। ପଇସା କେତେ? ଜଲଦି 1K subscribe କର, ତାପରେ ଫେସ୍ ରିଭିଲ୍ କରବା ପରେ ସେ ନି ତ ନି ଆସେ କ୍ୟାମେରାକେ। ତ ଏଇଟା ହଉଛେ ଆମର ଟିମ୍, ଯେନ୍ଟା ଦେଖି ପାରୁଥିବେ। ଦେଖି ପାରୁଥିବ, ବାଲ ହେୟାର। ଗୁଗୁଲି କରି ଟିକେ ଦେଖି ପାରୁଥିବ। ତ ଆଜ୍ ତମକୁ ଆମେ କାଣା କାଣା ମସ୍ତି କରମୁ, ସବୁ ଦେଖାଯିବା ତମକୁ। ତ ଚାଲ ଆଗକେ। ତ ଗାଇସ୍, ଚାଲ ଆମେ ବୁଲି ଯାଉଛୁଁ, ଚାଲ ଦେଖୁଥିବ ପଛକେ ପଛ କ୍ୟାମେରାମ୍ୟାନ। ତ ଗାଇସ୍, ଆଜି କାଣା କାଣା କରମୁ ସବୁ ଦେଖାମୁ, ଚାଲ ତମକୁ ଆସ। ତ ଏଇଟା ହଉଛେ ଆମର ଗ୍ୟାଙ୍ଗ, ଏଇଟା ମଜା ଲାଗା। ତ ଗାଇସ୍, ଦେଖବାକେ ପଡୁଛେ ଗୁଟେ ଲେଖୁଆ ଢୁଲି ଯାଉଛେ ଏଛେନ୍, ତାକେ ବୋଲେ ଟେକମୁ ଏଛେନ୍, ଦେଖ ଆମର ଟିମ୍ ପାର୍ଟି ହଉଛେ। ତ ସବେ ଗ୍ୟାଙ୍ଗ ଆମର ଟେକମା ଆସ। ଜେସିବି ଡାକଲେ ବି ନାଇଁ ଟେକି ହୁଏ ଏନ୍ତା ଲାଗୁଛେ। ଜେସିବି ଡାକଲେ ବି ନାଇଁ ଟେକି ହୁଏ ଏନ୍ତା ଲାଗୁଛେ। ତ ଗାଇସ୍, ଭିଡ଼ିଓ ବନେ ରହ, ଆରୁ ଆଗେ ତକ ଭିଡ଼ିଓ। ତ ଗାଇସ୍, ଦେଖି ପାରୁଥିବେ, ଏଇଟା ଆମେ ମସ୍ତି କରିଛୁଁ ପୁରା। ତ ଆମେ କାଣା କରୁ, ଆଗ ଯେ ଦୌଡ଼ି ଆସୁ, ସେ ଜାଗା ତମକୁ ଦେଖାମା। ସେ ବାର ମାରୁଥିଲୁ ଯେ, ବାର ମାରା ତମକୁ ଦେଖାମୁ। ତ ଦେଖି ପାରୁଥିବେ, ବାର ମାରା ଜାଗା ଏଇଟା ସବୁ ଝୁଲୁଛ। ତ ଏଇନା ଆମେ ରାତି 3 ବଜେ ଦୌଡ଼ି ଆସୁ ଆଘ, ଆମେ ଟିକେ ନିଆଁ ବନେଇଥିଲେ ଭୁସ୍କା ହେଇଯାଇଛୁ, ଦେଖି ପାରୁଥିବେ। ତ ଏଇଟା ଦେଖି ପାରୁଥିବେ ମଜା। ତ ଏଇନା ଆମେ ଖୁବ୍ ମସ୍ତି କରୁଥିଲୁ ଏଇ ଜାଗା ଟିକେ ଦେଖି ପାରୁଥିବେ, ଦେଖ ଟିକେ ଦେଖ। ତ ଗାଇସ୍, ମୁଇଁ ପାରମି ନି ପାରି ଟିକେ ଦେଖସି। ଆଗ ଟିକେ ଖୁବ୍ ପାରୁଥିଲି, ଆଉ ଟିକେ ସାଇଡ୍, ସାଇଡ୍। ଟିକେ କଣ କାଉଣ୍ଟ କର। ଏକ, ଦୁଇ, 12, 15, 18, 20। ପେଟ୍ ପୁରା ଖୁଲିଯିବା। ତ ଗାଇସ୍, ଇ ଜାଗା ଏନ୍ତା ଥିଲା, ଦେଖି ପାରୁଥିବ ଏଇଟା। ଏନ୍ତା ଆମେ ଇ ଜାଗା ସବୁଦିନ ଦୌଡ଼ି ଆସୁ, ଇ ଜାଗାକେ ଆମେ ଏଇଟା। ଦେଖ, ଏଇଟା ସବୁ ଆମର ଗ୍ୟାଙ୍ଗ, ଏଇଟା ଆମେ ଧୁମ୍ ମସ୍ତି କରୁଛୁ, ଏନ୍ତା ସବୁବେଲେ ଆମେ ମସ୍ତି କରୁଥିସୁ ନା। ଦେଖ, ଏଇଟା ହଉଛି ଆମର ଯେନ୍ଟା ବାର। ଇ ପିଲା ଇହା ସାଙ୍ଗେ ସାଙ୍ଗେ ବଡି ବାହାରି ଗଲା। ସାଙ୍ଗେ ସାଙ୍ଗେ ପୁରା। ଗାଇସ୍, ତ ଦେଖି ପାରୁଥିବ ଆମେ କେନ୍ତା ମସ୍ତି କରୁଛୁଁ ଯେ। ତ ଏନ୍ତା ବି ଆର୍ ଆଗକେ ଭିଡ଼ିଓ ମାନେ ବହୁତ ଆସବା। ତ ଏଇଟା ଟିକେ ଏନ୍ତା ଇ ପିଲା ଟିକେ ଏନ୍ତା ଟିକେ ପ୍ରୋବ୍ଲେମ୍ ହେଇଥିଲା ଯେ ଭିଡ଼ିଓ ନି ଆସି ପାରଥି। ତ ଇହାଦେ ମୋର୍ ଲାଗି ଏତେ ଲେଟ୍ ହେଇଗଲା। ତ ଆଗକେ ଆର୍ ବି ଭିଡ଼ିଓ ଆସବା। ତ ଏଇଟା ଆସବା ଆମର ଟିମ୍ ଯେନ୍ଟା କି। ସତ୍ କଥା କହମି ଗୁଟେ ଗାଇସ୍, ଆମେ ବରା ଧରିଥିନୁ। ବୋଲେ ଟିକେ ବୁଝି ପାରୁଥିବ, କଟ୍ କର। ତ ଏଇଟା ହଉଛି ଆମର ଟିମ୍ ଯେନ୍ଟା କି ବହୁତ ଆମେ ଟିକେ ଭଲସେ ଟିକେ ଦେଖିପାର। ଇଟା ହଉଛେ ଏ ଦିନ ଇ ପିଲାମାନେ ସବେ ଆସବେ ଆମର ଭିଡିଓ ଥି। ଛତରା ଗ୍ୟାଙ୍ଗ ବୋଲେ ଟିକେ ଆମର ନାଁ ଟିକେ ଜାନଛ ତ, ମଜା ଲାଗ୍ସି ବହୁତ। ତ ଚାଲ ତମକୁ ଆଜ୍ ଲାଗୁଛି କା? ଇଟାକେ ଦେଖୁଛ, ମେସେଜ ମାନେ ଲୋକ୍ କରୁଛନ୍, ମେସେଜ କରି କରି ବସଛନ୍। ତ ଚାଲ ତମକୁ ଆର୍ ଭିଡିଓ ମାନେ ଆଗକେ ଆର୍ କେନ୍ତା କେନ୍ତା କାଣା କରମୁ ତମକୁ ଆଗକେ ଦେଖାମୁ ଚାଲ। ତ ଆଗର ସିନ୍ ଟିକେ ଦେଖିପାର, ଆଗରେ କେନ୍ତା ସିନ୍ ଅଛି ଯେ। ଦେଖ, ଏଇଟା ଆମର ଏଇଟା ଖେତ ମାନେ ଏଇଟା ଦେଖିପାରୁଥିବ। କେନ୍ତା କେନ୍ତା ସିନ୍ ଅଛି ଏନ୍ତା ଆଗରେ। ତ ଆର୍ ବି ଏନ୍ତା ସିନ୍ ମାନେ ଦେଖବାକେ ମିଲବା। ଇନେ ଦେଖ, ଏଇଟା ଆମେ ଯେନ୍ଟା ଏଇଟା ଆଗରୁ ଏଇନା ଖୁବ୍ ମାଛ ଧରୁଥିଲୁ, ଛୋଟ ଦିନ ପୁରା। ପାଏନ୍ ଟିକେ କମ୍ ହେଇଯାଇଛେ। ସିନ୍ ଦେଖିପାରବ କେନ୍ତା ଦିଶେ, ମୌସମ ପୁରା ମାଇଣ୍ଡ ବ୍ଲୋଇଂ। ଦିଲ୍ ଗାର୍ଡେନ ଗାର୍ଡେନ ଲାଗି ଆସେ, ଇଆଡ଼େ ଦେଖ। ଦେଖ, ଏଇଟା ଦେଖ, ସିନ୍ ଦେଖିପାରୁଥିବ। ଏଇଟା ଶାହରୁଖ ଖାନ ଯୁଡ଼େ, ଡୁପ୍ଲିକେଟ ଶାହରୁଖ ଖାନ ଯୁଡ଼େ ବାହାରିଛନ୍, ଡୁପ୍ଲିକେଟ ଶାହରୁଖ ଖାନ। ତ ପଛଆଡ଼ର ସିନ୍ ଟିକେ ଦେଖିପାରୁଥିବ ଏନ୍ତା ଦିଶୁଛେ। ଫିଲହାଲ ତ ମସ୍ତ ଅଛେ ପୁରା। ତ ଚାଲ ଦେଖାମୁ ତୁମକୁ ଆଗକେ। ବନେ ରହୋ। ବନେ ରହୋ। ଦେଖ, ଏଇଟା ମସ୍ତ ଦିଶୁଛେ ସିନ୍ ପୁରା। ହଁ। 1 ମିଲିୟନ କର। ଫଲୋ କରବ, ଫଲୋ ନି କଲେ ଦେଖବ। ଇଟା ଫଲୋ କର, ବାଷ୍ପ ପରେ ଇଟା ନା। ବାଷ୍ପ, ବିଏସ୍ ବାଷ୍ପ। ଆମେ ଟିକେ ବିଏସ୍ ବାଷ୍ପର। ତ ଟିକେ କୁଛ କହବାକେ ଚାହବେ ସାର୍? ତ ଗାଇସ୍, ବହୁତ ଦିନ ପରେ ଏଟା ଭିଡିଓ ବନଉଛୁ ଗାଇସ୍, ଯେ ସପୋର୍ଟ କର। 1K ପୁରା ଜଲଦି ଜଲଦି। ସବସ୍କ୍ରାଇବର। ଆଗକେ ଆର୍ କେନ୍ତା ନୂଆ ନୂଆ ଭିଡିଓ ଆନମୁ ଏଟା। ଦେଖୁଛ ନା, ଲାଇକ୍ କରବ। ଆର୍ ଗୁଟେ କଥା, ଆର୍ ଗୁଟେ କଥା। ଭିଡିଓ ଦେଖସ ତମେ, ଲାଇକ୍ ନି କର, ତମର ହାତ ମାନେ କଟି ଯିବା ତମର, ଯେ ଲାଇକ୍ ନି କର ଆମର ଭିଡିଓ କେ। ପଇସା କରୁ। ବେଲ୍ ଆଇକନ୍ ଟିକେ ଦବେଇ ଦବ।